କାଣା କରୁଛୁ ରେ? गाड़ी का पिछवाड़ा धो रहा हूँ। गाड़ी हग दिया है, इसको पिछवाड़ा धो रहा हूँ। ଦେଖ ଭାଇ, ଏତ୍କି ଚାବି ଯେ ଥୁ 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 କରୁଛେ ରେ ବାବୁ, ଦେଖ। ତ ଭାଇ, ଦେଖିପାରୁଥିବ, ଇହାଦେ ନଡ଼ିଆ ଉଜରଉଥିଲି ଆଉ ମୋର୍ ନଡ଼ିଆରେ ଗଜା ବାହାରିଛେ ଭାଇ, ଦେଖ। ଜୁହାର, ଜୟ ମା ସମଲେଇ। ତ ଫେର୍ ଗୁଟେ ନୂଆ ବ୍ଲଗ୍‌କେ ଆପଣମାନକୁ ସ୍ୱାଗତ କରୁଛେଁ ଭାଇ। ଅଉର୍ ଆଜକା ହଉଛେ ବିଶ୍ୱକର୍ମା ପୂଜା, ତ ସମକୁ ମୋର୍ ଗୁର୍ଦୁଟେ ବିଶ୍ୱକର୍ମା ପୂଜାର ହାର୍ଦ୍ଦିକ ହାର୍ଦ୍ଦିକ ଶୁଭେଚ୍ଛା ଆଉ ଶୁଭକାମନା। ତ ଚାଲ ଭାଇ, ଆଜକା ମୁଇଁ କାଣା କାଣା କରମି ଆପଣଙ୍କୁ ସବୁ ଦେଖାମି। ତ ବର୍ତ୍ତମାନ ବ୍ଲଗ୍ ମେଁ ବନେ ରହୋ, ଠିକ୍ ଅଛେ ଭାଇ, ଚାଲ। ତ ଚାଲ ଭାଇ, ଇହାଦେ ଯିମା ଦୁକାନକେ, ଚିଟ୍ ଚୁଟା ନଡ଼ିଆ ନୁଡ଼ି ଘିନି ଆନମା, ତାର୍ ପରେ ଯିମା ଗାଡ଼ି ଧୋଇ, ଗାଡ଼ି ଧୋଇ ଧୁଆ କରି ଆନଲେ ପୂଜା ପାଠ କର୍ମା। ତ ଚାଲ, କେନ୍ତା କେନ୍ତା କାଣା କର୍ମି ଏ ସବୁ ବତାମି, ଦେଖାମି। ଭାଇ, ଇଟାକେ ମୁଇଁ ଇହାଦେ ଧରିକରି ଯିମି ସହେଲା। ଇ ବାବୁ ଟିକେ ନେଲେ କାନ୍ଦସି ଟିକେ ଟିକେ। ତ ଇଟାର ଛୁଟି ହେଇଯିବ ବୋଲେ ଇଟାକେ ଇହାଦେ ଧରିକରି ଯିମି। ତ ଚାଲ ବାହାରି ଯିମା ସହେଲା। ଚିଟ୍ ଚିଟ୍ ନଡ଼ିଆ ନୁଡ଼ି ସବୁ ଧରିକରି ଆମା। ଆଉ ଆଏଲେ ଗାଡ଼ି ଧୁଇମା, ଇଟାକେ ଆଜକା ଧୁଇ ବଲମି ଦେଖି। ଆଜ୍ ଛୁଟି ଅଛେ କି ନି ତାର୍। ବୋଲେ ଏଇଟା ପୁରା ରେତେ ରେତେ ଧୁଇ ବଲମି ଦେଖି। ତ ଚାଲ ଭାଇ, ବାହାରି ଯିମା ଆଗକେ ଆଗକେ। ସୋ ଫ୍ରେଣ୍ଡ, ଆମେ ଏଟା ପହଞ୍ଚି ଗଲୁ, ଦେଖ, ସହେଲା ନଡ଼ିଆ ଚିଟ୍ ଦୁକାନେ ପହଞ୍ଚି ଗଲୁ। ଚାରି ପାଲେ ଅଛେ ନଡ଼ିଆ ଚିଟ୍ ଦୁକାନ, ଦେଖ, ଦେଖିପାରୁଥିବ। ଏଇଟା ପୁରା ଫୁଲ୍ ବି ଅଛନ୍ ଭାଇ ନଡ଼ିଆ ଚିଟ୍ ଦୁକାନରେ। ତ ଚାଲ ଯିମା, ନଡ଼ିଆ ଚିଟ୍ ଘିନମା। ଆଉ ଇଟା ବୋଲୁଛ ଭାଇ, ପାକେଟ୍ ଯାକି ନଡ଼ିଆ ଖଲଖଲେ ନେସି। ହେଲେ କେନ୍ସି ଥି ପାଏନ୍ ନାଇଁ ମିଲେ ଭାଇ। ଆଉ ହେନ୍ତା ଖୁସି ଖୁସି ଆଉ ଗୁଟେ ନଡ଼ିଆ ମିଲି ଯାଏସି ଭାଇ। ଆଉ ଇଟା ନଡ଼ିଆ ଧରି କରି ମୁଇଁ ବାହାରି ଯାଏସି ଭାଇ ଘରକେ। ତ ଦେଖିପାରୁଥିବ ଭାଇ, ଆମେ ଇଟା ଗାଡ଼ି ଧୁଇ ପଲେଇ ଆସ୍ଲୁନ। ଆଉ ଆମର୍ ଇଟା ଛୋଟେ ଛୋଟେ ବନ ହୋ ଭାଇ, ଇଟା ଛୋଟେ ମୁଡ଼ାଟେ ଅଛେ, ଟିକେ ଟିକେ ପାଏନ୍ ଅଛେ ବେଲେ ଇନୁ ଗାଡ଼ି ଗୁଡ଼ା ଧୁଇସୁଁ ଦେଖ। ଆଉ ଆମର୍ ଗାଡ଼ି ଧରିଛନ୍ ଆମର୍ ବାବୁ, ଛୁଆ ବାବୁ ଦେଖ, ଛୁଆ ବାବୁ ଇଟା, ଛୁଆ ବାବୁ। ଇଟା ଧୁଇ ବଲମା ଇହାଦେ, ପୁରା ରେତେ ରେତେ ଧୁଇ ବଲମା ଭାଇ। ତ ଚାଲ ଗାଡ଼ି ଧୁଇବାର ମୂଲ କରିନେମା। ଆଉ ଆଜିର ଥଣ୍ଡା ଥଣ୍ଡା ପବନ ଯେନ୍ ସୁକୁନ ଲାଗୁଛେ, କାଣା କହେବ ଭାଇ, ବହୁତ ବଢ଼ିଆ ଲାଗୁଛେ। ତ ଗାଡ଼ି ଗୁଡ଼ା ଧୁଇମା ଚାଲ, ଆଉ ପାଏନ୍ ପୁନି ବି ଆସିପାରେ, ସେଥିର୍ଲାଗି ବୋଲି ଗାଡ଼ି ଗୁଡ଼ା ଜଲ୍ଦି ଧୁଇ ଧୁଆ କରି ସହେଲାନୁ ପୂଜା ପୂଜି କରି ଟିକେ ପଲେଇବା ଆମା ଭିଲ୍ ନେବେ ଲଗେ। ତ ଚାଲ ଭାଇ, ଗାଡ଼ି ଗୁଡ଼ା ଧୁଇବାର ଷ୍ଟାର୍ଟ କରିନେମା। ତ ଗାଡ଼ି କେନ୍ତା ଧୁଇମା ଯେ ଚାଲ ଦେଖଉଛୁଁ। ଆଉ ଗାଡ଼ି ଧୁଇବାର୍ ଲାଗି ଆନିଛୁଁ ଇହାଦେ ଦେଖ। ଦେଖ, ଗାଡ଼ି ଧୁଇବାର୍ ଲାଗି ଇଟା ଇଜିଟେ ଅନା ହେଇଛେ, ଏଇଟା ଧୁଇମା ଇହାଦେ। ତ ଚାଲ ଭାଇ, ବ୍ଲଗ୍ ମେଁ ବନେ ରହୋ। ଅଧା ଧୁଇ ପାଏନ୍ ଦେଖ ଭାଇ, ଗୁରସ୍ ହେଇଗଲାନ ପୁରା ପାଏନ୍, ଗୁରସ୍ ପାଏନ୍। ଏ ଗାଡ଼ି ମତେ ହୁଡ଼ୁଥିବା ମନେ ମନେ। ମାତା ଯେ କାଣା ମତେ ଧୋଇଏ ବୋଲୁଥିବା। କାଁ କରବ, ଏନ୍ତା ପାଏନ୍ ଅଛେ ଭାଇ ଆମର୍ ଗାଁନୁ। ଇଜି ଗୁଲିବା, ଏ ଇଜି ଗୁଲିବା ଆଉ ଘାଟିକେ ସୁଆଟି ଦେବା, ନାଇଁ ବୋଇଲ? ଚାପ ତ ରେ ଚାପ। ଦେଖ ଭାଇ, ଇହାଦେ କେନ୍ତା ଚାପବା ଯେ। ଚାପ ଏଟା ଚାପ, ଖୋଲ, ଚାବି ଚାବି ଖୋଲ। ହାତେ ନାଇଁ ଫାଡ଼ି ହେବ ବାବୁ, ଚାବି ଚାବି ଖୋଲ ଏଟା। ଦେଖ, ପୁଡ଼ିଆ ଖେଲା ପୁରା ଚାବି ନଉଛେ ହୋ। ନା ଫାଡ଼ି ହଇ ବୋ, ଛୁ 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 କରୁଛି। ଚାପ ଏଟା, ଚାପ ଏଟା, ଚାପ। ଦେଖ ଭାଇ, ଏତ୍କି ଚାବି ଯେ ଥୁ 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 କରୁଛେ ରେ ବାବୁ, ଦେଖ। ସେଟା ନା ଫାଡ଼ି ହଇ ଭିଲ୍ ହଉ। गाड़ी में पानी डालेंगे अब। जुगाड़ू। ବାହାରଲା ଯେ ଯୁଗାଡ଼ୁ ଦେଖ। ଗଲା ତ। वाह। ଦେଖ ଭାଇ, ଦେଖ, ପୁରା ବାହାରଲା। जुगाड़ू का स्टाइल। स्टार्ट हो गया, गाड़ी धोने का स्टार्ट हो गया। ଇହାଦେ ଦୁକାନକେ ନେବ ବୋଲେ ଏନ୍ତା ଏନ୍ତା କହିନେବେ ଯେ 50 ଦିଅ ଭାଇ, 50 ବୋଲବେ। ଆଉ ନିଆଁ ଧୁଇବାରଟା? ନିଆଁ ଧୁଇବାରଟା ଠିକ୍ ଅଛି। ଫ୍ରି। ଆରାମ ସେ ଲୁକ୍। 5 ଟଙ୍କା ଖର୍ଚ୍ଚାରେ ଗାଡ଼ି ଚକ୍ ଚକ୍। ହଁ, 5 ଟଙ୍କା ଖର୍ଚ୍ଚାରେ ଗାଡ଼ି ଚକ୍ ଚକ୍। ଦେଖ, ପୁରା ରେତି ନେଇ ମିଜେ କି ନି? କାଣା କରୁଛୁ ରେ? गाड़ी का पिछवाड़ा धो रहा हूँ। गाड़ी हग दिया है, तो उसको पिछवाड़ा धो रहा हूँ। ତ ଭାଇ ଲୋକ୍, ଗାଡ଼ି ଧୋଇବାର ସରିଗଲା। ଇହାଦେ ଯିମା ସହେଲା। ମେଲାରେ କେନ୍ତା ଭିଡ଼ ହେସନ୍, କେତେ ଲୋକ୍ ଗାଡ଼ି ପୂଜା କରି ଆଏସନ୍, ସବୁ ଆପଣମାନଙ୍କୁ ଦେଖାମି। ତ ଚାଲ, ବାହାରି ଯିମା। ସୋହେଲା, ପହେଲା ଘରକେ, ତାପରେ ସୋହେଲା। ସୋ ଫ୍ରେଣ୍ଡ, ଇହାଦେ ସୋହେଲା ଯିବାର ଥିଲା ପୂଜା କରି, ତ ସୋହେଲା ନାଇଁ ଯାଇ ହୁଏନ, କାଁ ବେଲେ ଧୁମ୍ ପେନ୍ ବରସୁଛେ। ତ ଘରେ ପୂଜା ପାଠ କରିନେମା। ଚାଲ, କେନ୍ତା କେନ୍ତା ପୂଜା ପାଠ ମୁଇଁ କରସି, ଇଏ ଦେଖବ। ତ ଚାଲ ଭାଇ। ତ ଭାଇ, ଦେଖିପାରୁଥିବ, ଇହାଦେ ନଡ଼ିଆ ଉଜରଉଥିଲି, ଆଉ ମୋର୍ ନଡ଼ିଆରେ ଗଜା ବାହାରିଛେ ଭାଇ, ଦେଖ। ଆଉ ଗଜା ବାହାରିଲେ ଶୁଭ ବୋଲସନ୍। ଇହାଦେ ତିନ୍ ଚାର୍ ଲୋକଙ୍କୁ ପଚରାଲି ଯେ ଗଜା ବାହାରିଲେ ଶୁଭ ରେ ବାବୁ, ଏ ନଡ଼ିଆ କେନ୍ତା ଫଟା ବୋଲୁଛନ୍। ତ ଏ ନଡ଼ିଆ କେନ୍ତା ଫଟୁଁ, ଏ ନଡ଼ିଆକେ ଜଗାମା, ଆଉ ଗୁଟେ ନୂଆ ନଡ଼ିଆ ଆନିକରି ନୂଆ ନଡ଼ିଆକେ ଫଟାମା। ଠିକ୍ ଅଛି ଭାଇ। ତ ଭାଇ, ଆସିଗଲା ଆମର ନୂଆ ନଡ଼ିଆ ଦେଖ। ତ ଚାଲ, ଏଇ ନଡ଼ିଆକେ ଉଜଲାମା। ତ ଏଇ ନଡ଼ିଆ କାଣା ବାହାରୁଛେ ଫିର୍ ଦେଖୁଁ। ଗୁଟେ ତ ଗଜା ବାହାରଲାନ ଭାଇ। ତ ଚାଲ, ଉଜଲାମା ଏଇ ନଡ଼ିଆ। ଦେଖ ଭାଇ, ଏତି ଫିର୍ ଗଜାରେ ବାହାରଲାନ, ଦେଖ, ଦେଖ। ଛିଡ଼ି ଗଲାନ ଗଜା। ଲେକିନ୍ ଏ ଦେ ଭାଇ, ଦେଖ। ଏତି ହେଲେ ବାହାରିଛେ, ଦେଖ, ଏ ଦେଖ, ଦେଖ। ଦେଖୁଁ, ଆଗକେ ଆଗକେ ଦେଖୁଁ ଭାଇ, କେନ୍ତା କେନ୍ତା, କେନ୍ ଲମିଛି କେନ୍ତା। ତ ଭାଇ, ଫିର୍ ସେ 2 ନମ୍ବର ନଡ଼ିଆରେ ବି ଗଜା ବାହାରିଥିଲା, ଦେଖ। ଲେକିନ୍ ଏ ଗଜାଟା ଛିଡ଼ି ଗଲାନ ବେଲେ, ମୋର୍ ମା ଘରେ କହୁଛନ୍ ପିଟିନେ କିଛି ନାଇଁ ବୋଲୁଛନ୍, ତ ଏ ନଡ଼ିଆକେ ପିଟମା ଭାଇ। ତ ଚାଲ, କେନ୍ତା କେନ୍ତା ପୂଜା ପାଠ କର୍ମା ଯେ ଦେଖବ। ଚାଲ। ଜୟ ବିଶ୍ୱକର୍ମା ବାବା କି ଜୟ। ତ ଭାଇ, ଆମର ପ୍ରସାଦ ହେଇଗଲା ରେଡି। ଦେଖ, ବୁନି ମିଞ୍ଚି ଓ ନଡ଼ିଆ। ତ ଇହାଦେ ବାଣ୍ଟିମା ସମକୁ। ତ ଚାଲ, ଛୁଆମାନକୁ ବାଣ୍ଟିମା। ଦେଖ, ଆମର ପ୍ରସାଦ କେନ୍ତା ଅଛି ଭାଇ, ବୁନି ମିଞ୍ଚି ନଡ଼ିଆ। ଆସ ଯିମା। ପ୍ରସାଦ, ପ୍ରସାଦ। ବିଶ୍ୱକର୍ମା ମହାପୁରୁର ପ୍ରସାଦ ପୁରା ଏଡ଼େ ମତେ ଲାଗେ ଯେ କି ତୋର ଗାଡ଼ି କିନି ବଡ଼ ଚଲି। କାଣା ବାଣ୍ଟୁଛୁ? Hello guys. Hello ଭାଇ। ତ ଭାଇ ଲୋକ୍, ରାଏତ୍ ହେଇଗଲା ଭାଇ। ଆଉ ଆଜକା ସଂକ୍ରାନ୍ତି ହେ, ବିଶ୍ୱକର୍ମା ପୂଜା ହେ, ସେଥିର୍ଲାଗି ବୋଲି ଆଜକା ଆମେ ଘରେ ଭାତ ନାଇଁ ରାନ୍ଧି, ଆଜକା ପୁରୀ କରିଛୁଁ। ଦେଖ, ପୁରୀ ଆଉ ଏଇଟା ଆଲୁ ଚନା, ଆଲୁ ଚନା କେନ୍ତା ତରକାରୀ କେନ୍ତା ଦିଶୁଛେ ଦେଖ, ପୁରା ଲାଲ୍ ଜର ଜର। ଆଉ ପୁରୀ, ଏଇଟା ଅଧା ବେଲୁଛନ୍ ତେଲ୍ ଭିଲ୍, ଅଧା ଛନା ହଉଛେ ଭିଲ୍। ତ ଚାଲ, ତତଲା ତତଲା ଖାଇଲେ ଜବର ଲାଗ୍ସି, ସେଥିର୍ଲାଗି ବୋଲି ମୁଇଁ ଛାନୁ ଛାନୁ କୁଟି ନେସି ଭାଇ। ତ ଚାଲ, ଇହାଦେ ଖାଏମି, ଆଉ ଖାଇ ସାରିଲା ପରେ ଫେରି ଭେଟ୍ ପଡ଼ମା ଭାଇ, ଠିକ୍ ଅଛେ, ଚାଲ। ତ ଦେଖିପାରୁଥ ଭାଇ, ଆମର ଖାଇବାର ହେଇଗଲା ଷ୍ଟାର୍ଟ। ତିନ୍ ପଟ୍ ପୁରୀ ସାଙ୍ଗେ ଗୁଟେ ପାପଡ଼, ଆଉ ଦେଖ ତରକାରୀ ଆମର ଚନା ଆଲୁ, ପୁରା ଲାଲ୍ ଜର ଜର ହେଇଛେ ରେ ମୋର୍ ଭାଇ। ତ ଖାଏମା ଚାଲ, କେନ୍ତା ଲାଗ୍ବା ଟେଷ୍ଟ କର୍ମା ଟିକେ। ବହୁତ ବଢ଼ିଆ ଲାଗୁଛେ ଭାଇ। ଆଜ୍ 10 ପଟ୍ ଘିଚବାର ଅଛେ। ଆଉ ପାପଡ଼। ମୋର୍ ବାପା ଦେଖ କେନ୍ତା ଘିଚୁଛନ୍। ତ ଚାଲ, ଖାଇ ପିଇ କରି ଫେର୍ ଭେଟ୍ ପଡୁଛେଁ ଭାଇ। ସୋ ଫ୍ରେଣ୍ଡ, ଆଜିର ବ୍ଲଗ୍ଟା ଏତ୍କି ଥିଲା। ଫେର୍ ଗୁଟେ ନୂଆ ବ୍ଲଗ୍ରେ ଭେଟ୍ ପଡ଼ମା, ଆଉ ଏନ୍ତା ମଜା ମସ୍ତି ରିଲ୍ସ କର୍ମା। ତ ଠିକ୍ ଅଛେ ଭାଇ, ଝୁମରା ବି ବହୁତ ଲାଗଲାନ, ଟାଇମ୍ ବି ବହୁତ ହେଇଗଲାନ। ତ ସମକୁ ମୋର୍ ଗୁଡ୍ ନାଇଟ୍। ଠିକ୍ ଅଛେ, ଜୟ ଶ୍ରୀ ରାମ, ରାଧେ ରାଧେ, ଜୟ ମା ସମଲେଇ।